ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ଆଜ୍ ମୁଇଁ ବନଉଛେଁ ଶାଗୁଦାନା ପକୋଡ଼ା। ବାବୁ କହୁଥିଲା, ଆଜକା ମୁଇଁ ଶାଗୁଦାନା ଉପମା ନି ଖାଏମା, ଶାଗୁଦାନା ପକୋଡ଼ା ଖାଏମି। ବେଲେ ଇଟା ଦେଖୁନ୍, ମୁଇଁ ଦୁଇଟା ଆଲୁ ସିଝେଇ ଦେଲି। ସିଝେଇକରି ଟିକେ ବାଦାମ ବଟା ଦେଇଦେଲି, ଗୁଣା କହୁନ୍, ଆଉ ଛିଟକି କରି ଇଟା ମିର୍ଚା ମୁର୍ଚି ଦେଇକରି, ଅଦା ଲେସୁନ୍ ପେଷ୍ଟ ଦେଇକରି ବନେଇଛେଁ। ଦେଖୁନ୍, ଇଟା ଛାନୁଛେଁ କି ଯେନ୍ତା ଫେଫଲ୍ କେନ୍ତା ଯେ ଇଟା ଉବକି ପଡୁଛେ। ଆଉ ଗୁଟେ ଗୁଟେ କରି ଇଟା ମୁଇଁ ଦେଇଛେଁ। ଜିରା ଟିକେ ବି ମାନେ ସ୍ୱାଦ୍ ଲାଗ୍ବା ବୋଲିକରି ଦେଇଛେଁ କହୁନ୍। ଆଉ ଇଟା ଦେଖୁନ୍, ପକୋଡ଼ା କେତେ ସୁନ୍ଦର ଲାଲ୍ ଲାଲ୍ ଦିଶୁଛେ। ଶାଗୁଦାନା ବି ଗୁଟେ ଗୁଟେ ଦିଶୁଛେ। ଦେଖୁନ୍, ବଢ଼ିଆ ହେଇଥିଲା, ସ୍ୱାଦ୍ ବି ତାର୍ ବଢ଼ିଆ ଥିଲା। ଇଟା କାଏଁ ତେଲ୍ ଏ ଯେ ରେ ବୁଆ, ଫର୍ଚୁନ୍ ତ ଅନା ହେଇଛେ, କିନ୍ତୁ କେନ୍ତା ଫେଫଲ୍ ଉବକି ଯାଉଛେ ଦେଖୁନ୍ ତ। ଆଉ ଦେଖୁନ୍, ଇଟା ମାନେ ପକୋଡ଼ା ହେଲା ପରେ ଇଟା ଏତେ ସଫ୍ଟ ଥିଲା ଆଉ କ୍ରିସ୍ପି ଥିଲା ଯେ ଖାଇବାର୍କେ ବି ବହୁତ ଟେଷ୍ଟ ଲାଗୁଥିଲା, ବଢ଼ିଆ ସ୍ୱାଦ୍ ଥିଲା। ଦେଖୁନ୍, ଇଟା କେତେ ସଫ୍ଟ ଅଛେ, ଫାଡ଼ଲେ ବି କେତେ ଭିତରେ ତାର୍ ନରମ୍ ଅଛେ, ବଢ଼ିଆ ଲାଗୁଥିଲା।